ଇଟା ନଦୀ ଜଲନ୍ କାଟିଛେ, ନଦୀ ଚିଙ୍ଗଡ଼ି ଅଛେ, ନଦୀ ପୁଲା ହେଇଛେ। ମାଗୁର ଇହାଦେ। ଯେନ୍ଟା ଏଟା ବଏରି ଦା, ତୁଡ଼ି, ତୁଡ଼ି। ସାପ୍ ଭଲିଆ ଦିଶୁଛେ ନା? ଚାହା ନିଅ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କହିଦେ ବେଟା। ହାଇ ସବେ, ଜୁହାର, କେନ୍ତା ଅଛ? କେନ୍ତା ଅଛ? ତ ସାଙ୍ଗମାନେ, ଇହାଦେ ଟାଇମ୍ ହେଲାନ 8, ଆଉ ମିଷ୍ଟିକେ ମୁଇଁ ଯାଉଛେଁ ସ୍କୁଲ ଛାଡ଼ି, ଆଉ ଆଜି ଟିକେ ସକାଳୁ ସକାଳୁ ଯାଉଛେଁ, ଟିକେ ରାଉଣ୍ଡ ବି ମାରି ଆସ୍ମି। ଆକ୍ଚୁଆଲି ମିଷ୍ଟିକେ ଛାଡ଼ି ଯିବାର ଅଛେ ସ୍କୁଲ, ସେ ଟିକେ ମା ସାଙ୍ଗେ ସ୍କୁଲ ଯିବି। ହଁ, ମା ସାଙ୍ଗେ ସ୍କୁଲ ଯିବା। ତ ଠିକ୍ ଅଛେ, ଚାଲୁନ୍ ଯିମା। ଥଣ୍ଡା ମାସର ସକାଳୁ ସକାଳୁ ଟିକେ ବୁଲିକରି ପଲେଇ ଆସ୍ମା। So, let's go. ସମସ୍ତେ ୟେଲୋ ୟେଲୋ। ହାଇ ମିଷ୍ଟି। ଏଟା ହେଲା ଘଡ଼ି ଚୌକ। ଘଡ଼ି ଚୌକ, ବଲାଙ୍ଗୀର ଘଡ଼ି ଚୌକ। ଏଟା ହେଲା ସକାଳୁ, ସକାଳୁ ତ ନାଇଁ, 8 କାମ କରବାର ଟାଇମ୍‌ର ଷ୍ଟାର୍ଟର ଦୃଶ୍ୟ। ସମସ୍ତେ ସଫା କରତେଲ୍ କରତେଲ୍ ଚାଲିଲେ। ଆଜି ମିଷ୍ଟି ବି ୟେଲୋ, ମିଷ୍ଟିର ବାବା ବି ୟେଲୋ, ମିଷ୍ଟିର ମା ବି ୟେଲୋ। ତ ସାଙ୍ଗମାନେ, ଆମେ ଇଟା ଆସିଗଲୁ ରୁଗୁଡ଼ିପଡ଼ା, ମାନେ ବଲାଙ୍ଗୀର ରୁଗୁଡ଼ିପଡ଼ାର ମାଛ୍ ବଜାର। ତ ଆଜି ଆମେ ଟିକେ ନଉଛୁଁ ଚିଙ୍ଗଡ଼ି। ତ ଚଲୁନ୍, ଚିଙ୍ଗଡ଼ି ଟିକେ କିନମା। ଯେନ୍ଟା ଏଟା ବଏରି ଦା, ତୁଡ଼ି, ତୁଡ଼ି। ସାପ୍ ଭଲିଆ ଦିଶୁଛେ ନା? ଏଟା ବଡ଼ ସାଇଜ୍ ବି ଅଛି, ଏଟା ଦେଶୀଟା ବି ସାନ ସାଇଜ୍ ଏଟା। ଇଆଡ଼େ ଜଣେ ନେଇଗଲା। ବଡ଼ ଭାକୁର କାଟୁନ୍। ଇଟା ନଦୀ ଜଲନ୍ କାଟୁଛେ, ନଦୀ ଚିଙ୍ଗଡ଼ି ଅଛେ, ନଦୀ ପୁଲା ହେଇଛେ। ମାଗୁର ଇଆଡ଼େ। ଆଉ ଇଥର ତ ମୁଇଁ ଚିଙ୍ଗୁଡ଼ି ଇନ ବଛେଇ କରି ଏକା ନେଲି, ଆଉ ମୁଇଁ ଘରକେ ଗଲେ ନାଇଁ ବାଛେନ ବୋଲି, କାଁ ଲାଗି ବହୁତ ଟାଇମ୍ ଟେକିଂ ହେଇଯାଉଛେ। ଆଉ ବାଛଲା ବେଲେ ଆଉ ପୁରା ପୁରି ସଫା କଲେ ଯାଇକରି, ଆଉ ତ ଏମାନକେ ବଛେଇ କରିଥିଲେ ବି ବଢ଼ିଆ ବାଛି ବି ଦେସନ୍ ଆଉ ଇଜି ବି ହେଇଯାଏସି। ଆଉ ଦେଖୁନ୍, ବହୁତ ବଢ଼ିଆ ମସ୍ତ ସବୁ ପ୍ରକାର ଚିଙ୍ଗଡ଼ି ମାଛ୍, ଛୋଟ୍ ମାଛ୍ ସବୁ ଥିଲା, ଏକଦମ୍ ମସ୍ତ। ବହୁତ ଇଚ୍ଛା ଲାଗୁଥିଲା ସବୁଟା ନେବାର୍ ଲାଗି, ବଟ୍ ଖାଲି ନେଇକରି ଗଲେ କାଁ ହେବା, ଖାଇ ତ ନାଇଁ ହୁଏ ସବୁ। ନଦୀ ପୁଲା ହେଇଛେ। ଆରେ ଏଟା ଚିଙ୍ଗଡ଼ି ହେଇଛେ, ବଡ଼ ଜଲନ୍ କାଟିଛେ। ନେବ କେଁ? ଟେଷ୍ଟ ପୁରା ଜବରଦସ୍ତ। ବୁଆ, ଟେଷ୍ଟ ନା ହେଲେ ଫେର୍ ମତେ ନା ସବୁ ଡରେଇ ଦେଲ ନା ସେତେବେଲେ। 600 ଗ୍ରାମ, 700 ଗ୍ରାମ। ୱେଷ୍ଟେଜ୍ ହେତେ ଯାଏସି କି? ହଁ, ବରାବର। କାଣା ଅଛେ ତ ଦେଖ। ଉତରିମି। ବନବେ ମାଲପୁଆ କ୍ଷୀରେ। ଏଟା ନାଇଁ ଦେଖ। ଚନା ତରକାରୀ କାଲି ବନାମା ଆଉ ଖାଇମା। ସିଙ୍ଗଡ଼ା ଦୁଇଟା ଦିଅ ତ। ଆସିଗଲୁ ଚିଙ୍ଗଡ଼ି କିନିକରି। ବୁଲବାର ମସ୍ତ ସକାଲୁ ଟିକେ ବୁଲବାଟା ହେଇଲା, ଟିକେ ବେଶୀ ନାଇଁ। ତ ଇହାଦେ ରାନ୍ଧମା ଚିଙ୍ଗଡ଼ି, କାଁ ଲାଗି ବହୁତ ଲମ୍ବା, ବହୁତ ଟାଇମ୍ ଲାଗ୍ସି ନନଭେଜ୍ ରାନ୍ଧବା ଲାଗି। ସୋ ଫାର୍ଷ୍ଟ ପେଟ୍ ପୂଜା, ତାପରେ କାମ ଦୁଜା। ସୋ ଚଲୁନ୍, ଖାନା ପିନା ଟିକେ ଖାଇଦେମା। ତ ଏଟା ଦେଖୁନ୍, ପୁରା ପାଏନ୍ ଝୋଲ୍। ଆଜିକାଲି କାଣା ଭଲ୍ ମିଲୁଛେ? ଯେତେ ଅଧିକା ପଇସା ଦେବେ ସେତେ ତାପରେ ଯାଇ ଭଲ୍ ଟିକେ ମିଲବା। ସୋ ଚଲବା, ବାକି ଟେଷ୍ଟ ତ ଭଲ୍ ଲାଗ୍ସି ସିଙ୍ଗଡ଼ାର। ତ ମୁଇଁ ଖାଇଦେସି ଆଉ ତାପରେ ଚିଙ୍ଗଡ଼ି ବନାମା। ତ ଏଟା ବସିଛେ ଆଲୁ, ଆଲୁ ସିଝେଇ ଦେଇଛେଁ, ଆଲୁ ଟିକେ ପକାମା। ଆଉ ଏଟା ରେଡ଼ି କରିଦେଇଛେଁ ମୋର୍ ମସଲା। ପିଆଜ, ଓକେ, ଦୁଇଟା ନ ପିଆଜ, ଏଟା ଦେଇଛେଁ ମୁଇଁ ଟିକେ ଦାଲଚିନି, ଅଦା ଟିକେ, ଲେସୁନ୍ ଟିକେ ବେଶୀ ନେଇଛେଁ, ଆଉ ଟିକେ ଜିରା। ତ ଆଗ ପିଆଜକେ ବାଟମା, ଆଉ ତାରପରେ ଅଦା, ଲେସୁନ୍ ଆଉ ଏଟାକେ ବାଟମା। ଅଲଗା ହିଁ ବାଟମା, ଅଲଗା ବାଟଲେ ବେଶୀ ଭଲ୍ ହେସି, ମିଶେଇକରି ବାଟମା। ମୁଇଁ ଏଟା ବାଟି ଦେସି। ୟେସ୍, ଛଡ଼େଇ କରି ଏଥର ଆନିଛେଁ ମୁଇଁ ଚିଙ୍ଗଡ଼ି, ଆଉ ଗଲା ଥର ଆନିଥିଲି, ବହୁତ ଟାଇମ୍ ଲାଗି ଯାଉଛେ ସଫା କଲା ବେଲକେ। ମୁଇଁ ହେନୁ ଏକା ସଫା କରିକି ଦିଅ ବୋଲି ସବୁ ସଫା କରିକି ଆନି ପକେଇଛେଁ। ତ କିଛି ନାଇଁ, ଖାଲି ତାକେ ଧୁଇବାର ଅଛି ସଫା କରି କରି ଆଉ ଛଡ଼ାବାର, କିଛି ଟେନସନ୍ ନାଇଁ ନା। ତ ସଫା ହେଇଗଲା ମୋର୍ ଚିଙ୍ଗଡ଼ି। ଏଟାକେ ଦେମା ଗୁଲେଇ। ଆଉ ଦେମା ତେଲରେ ଭାଜି। ଟିକେ ଗୁଲେଇକି ରଖିଦଉଁ, ବେଶୀ ଟାଇମ୍ ନାଇଁ ରଖି। ଆଲୁ ଦେମା, ସଫିସିଏଣ୍ଟ ଚିଙ୍ଗଡ଼ି ଅଛେ, ବଟ୍ ଆଲୁ ଦେମା, କାଏଁ ଲାଗି ନନଭେଜର ଆଲୁଟା ବେଶୀ ଟେଷ୍ଟ ଲାଗ୍ସି। ଚିଙ୍ଗଡ଼ିର ଗୁଟେ, ମଟନର ଗୁଟେ, ଚିକେନ୍ ଥି ଆଲୁ ଭଲ୍ ନାଇଁ ଲାଗେ। ସୋ, ହେଲା, ଇହାଦେ ଭାଜ୍ମା ଆମର୍ ଚିଙ୍ଗଡ଼ି। ସାଙ୍ଗମାନେ, ଚିକେନ୍ ମସଲା ନାଇନ, ମତେ ସାଇଡ୍ ଦୁକାନକେ ଚିକେନ୍ ମସଲା କିନି ଯିବାର୍କେ ପଡ଼ବା। ମା ଥିଲେ ମା ଆନସନ୍, ମା ନାଇନ, ସୋ ମତେ ଯିବା ଲାଗି ହିଁ ପଡ଼ବା। ସୋ ଯାଅ, ମୁଇଁ କେବେ ଦୁକାନ ନାଇଁ ଯିବାର୍ ଇନ, ପଡ଼ା ଥି କହୁନ୍ ତ। ସାଙ୍ଗମାନେ ଦେଖୁନ୍, ଇଟା ଆମର୍ ବାରିଆଡ଼େ ଏଥର ମାନେ ବହୁତ ସୁନ୍ଦର ଫୁଲ୍ ଫୁଟିଛେ। ଆଉ ଇ ମାସେ ଏ ଫୁଲ୍ଟା ବହୁତ ଫୁଟ୍ସି। ସବକର୍ ମାନେ ପ୍ରାୟ ଲୋକର୍ ବାରିଆଡ଼େ ଇ ମାସେ ଏ ଫୁଲ୍ଟା ବହୁତ ଫୁଟ୍ସି। ତ ଇଟା ଫୁଟିଛେ, ଆଉ ତାର୍ ଲାଲ୍ କଲର୍ ବି, ହ୍ୱାଇଟ୍ କଲର୍ ବି ଥିସି। ତ ଏକ୍ଚୁଆଲି ମୁଇଁ ବାରିଆଡ଼େ ଆସିଛେଁ, ଇ ନାନୀକେ କହେମି ସେ ମସଲାଟା କିନି ଆନିଦେ ବୋଲି। ତ ଇ ନାନୀ କାମ୍ କରସନ୍ ଇନ। ତ ହଁ, ହେଥିଲାଗି ମୁଇଁ ବାରିଆଡ଼େ ଆସ୍ଲେ କହେମି କି ନାଇଁ, କହେମି କି ନାଇଁ ବୋଲି ଇଟା ଭାବୁଥିଲି। ତ ଚାଲୁନ୍ ଦେଖୁଁ, ଆନିଦେବେ କି କେନ୍ତା ଯେ। କେତେଟା? ଦୁଇଟା। ତ ସାଙ୍ଗମାନେ, ମତେ ଯିବା ଲାଗି ନାଇଁ ପଡ଼ଲା, ଆନିଦେଲେ ଚିକେନ୍ ମସଲା। ଠିକ୍ ଅଛେ, ଚାଲୁନ୍ ରାନ୍ଧମା। ତେଲ୍ ହେଇଗଲା ଗରମ, ଦେଇଦେମା ପିଆଜ। ପିଆଜ ଭାଜି କରି ଦେବା ଥିଲା। ତ ଭୁଲଟେ ହେଇଗଲା ମୋର୍, ଅନ୍ୟମନସ୍କ ଥିଲି ବୋଇଲେ। ଏକ୍ଚୁଆଲି ପିଆଜ ଆଘ ତେଲେ ଭାଜି କରି ତାର୍ ପରେ ମୁଇଁ ବାଟଲା ପିଆଜଟା ଦେଇଥିତି, ତ ମୁଇଁ ପାସରି ଦେଲି ଆଉ ବଟା ପିଆଜ ଦେଇଦେଲି। ସୋ କାଣା କରମି ଆଉ, ହେଥିଲାଗି ଆଉ ଥରେ ଇହାଦେ ଦେଇଦେଲି ମୁଇଁ ପିଆଜ କାଟଲାଟାକେ। ତ ଦେଖୁଁ କାଣା ଲାଗ୍ବା ଯେ କିଆନି, କାଏଁ ତ ଏନ୍ତା ହେଇଯାଏସି ଭୁଲ୍। ତ ପିଆଜ ଆଉ ସେ ଅଦା ଲେସୁନ୍ ବଟା ଭାଜି ହେଇଗଲା, ତ ହେଥି ଦେଇଦେଲି ମୁଇଁ ଟିକେ ଲୁନ୍, ହଲ୍ଦି, ମିର୍ଚା ଆଉ ମସଲା ଥି ତ ମୁଇଁ ଦେମି ଖାଲି ଚିକେନ୍ ମସଲା ଟିକେ, ଆଉ କିଛି ଅଲଗା ମସଲା ଗୁଣ୍ଡ ନାଇଁ ଦିଏ। ତ ତାପରେ ଏଟାକେ ଭଲସେ ଭାଜି ଭୁଜା ଦେମା। ତ ଏଟା ମୁଇଁ ଦଉଛେଁ ଚିକେନ୍ ମସଲା ଗୁଣ୍ଡ ଆଉ ଲାଲ୍ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ। ହେନ୍ତେ ବି ଚିଙ୍ଗଡ଼ି ଝୋଲଟା ଲାଲ୍ ଦିଶସି, ଚିଙ୍ଗଡ଼ିର ଗୁଟେ ଲାଲ୍ କଲର୍ ବାହାରିସି ନା। ଆଉ ତାପରେ ଏଟା ମୁଇଁ ଆଉ ଥରେ ଅଲଗା ହଲ୍ଦି ଦେଲି, ସେ ହଲ୍ଦି ଟିକେ ନାଇଁ ଲାଗୁଥାଏ, ତ ଏଟା ଏଭରେଷ୍ଟର ହଲ୍ଦି ଦେଲି। ଆଉ ଏଟା ଲାଲ୍ ମିର୍ଚା ଆଉ ସେ ରାଗବାଲା ମିର୍ଚା ଗୁଣ୍ଡ ବି ମୁଇଁ ଦେଇଛେଁ। ତ ଚାଲୁନ୍, ଏଟା ପିଆଜ, ମାନେ ମସଲାଟା ମୋର୍ ପୁରା ଭାଜି ହେଇ ଆସ୍ଲାନ। ତ ପାନି ପୁନା ଦେଇଦେମା। ମଝି ମଝିରେ ଟିକେ ଟିକେ ମୁଇଁ ପାନି ଦେଇ ଦଉଥିସି, କାଁ ହେଲେ କି ମାନେ ଲାଗି ଯାଉଥିସି ନା ତଲି, ପୁଡ଼ି ପୁଡ଼ା ଯିବା ବୋଲି। ଆଉ ଅଧିକା ତେଲ୍ ଦେଇ ଦେଇ ଭାଜ୍ଲେ ବି ବେଶୀ ତେଲ୍ ହେଇଗଲେ ବି ଭଲ୍ ନାଇଁ ଲାଗେ। ତ ଦେଖୁନ୍, ଟିକେ ଏନ୍ତା ପ୍ରକାର ହେଇଗଲାନ ମୋର୍ ମସଲା, ମାନେ ଭଲସେ ଭାଜି ହେଇଗଲାନ। ସାଙ୍ଗମାନେ, ଆଜିର ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରିବେ, ଆଉ ଯେନ୍ମାନେ ବି ନୂଆ ଦେଖୁଛନ୍ ଆଉ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନାଇଁ କରି, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ସାଙ୍ଗମାନେ, ମୋର୍ ଚିଙ୍ଗୁଡ଼ି ତରକାରୀ ହଉନ୍ ହଉନ୍ ପୁରା 1 ବାଜି ଯାଇଥିଲାନ। ଆଉ କାଁ ହେଲେ କି ଫେର୍ ମଝିରେ ମିଷ୍ଟି ସ୍କୁଲରୁ ଆସ୍ଲା, ସେ ଫେର୍ ଖାଏଲା, ତାର୍ ପରେ ଫେର୍ ଆଉଥରେ ଗାଧଲା, ଫେର୍ ତାର୍ ଲଞ୍ଚ ଖାଏଲା, ବେଲା ବେଲେ ସେ ମଝିରେ ମତେ ତରକାରୀକେ ବନ୍ଦ କରବାର୍ ଲାଗି ଫେର୍ ପଡ଼ଲା ମଝିଥି, ସୋ ଲେଟ୍ ହେଇଗଲା। ତ ଚାଲୁନ୍ ଆଉ ଲେଟ୍ ନାଇଁ କରିକରି ଖାନା ପିନା ଷ୍ଟାର୍ଟ କର୍ମା। ଆଉ ଇଟା ଟିକେ ଦହି ଆନିଥିଲୁ, କାଁ ହେଲେ କି ଆଜି ଆଉ କିଛି ନାଇନ, ଖାଲି ଭାତ୍ ଆଉ ଚିଙ୍ଗୁଡ଼ି ତରକାରୀ। ସୋ ଭାବଲୁ ଟିକେ ବାକି ଦହି ସାଙ୍ଗେ ଖାଇଲେ ଭଲ୍ ଲାଗ୍ବା। ଆଉ ହେନ୍ତେ ବି ନନଭେଜରେ ନା ଖାଲି ନନଭେଜ ଆଉ ସେ ଭାତ୍ ହିଁ ଖାଇବେ, ଏକ ନମ୍ବର ଟେଷ୍ଟ ଲାଗ୍ସି। ତ ଠିକ୍ ଅଛେ, ଚାଲୁନ୍ ଆଉ ଦେଖୁନ୍, ଟେଷ୍ଟ କରିକରି ଦେଖମା ଆଜି ଚିଙ୍ଗୁଡ଼ି, ମାନେ ମୋର୍ ପରିଶ୍ରମର ଫଳଟା କେନ୍ତା ହେଇଛେ। अरे आ गया, आ जाओ खाना खाने। ମାନେ କ୍ୟାଚ୍ ନା କର ବେଟା, ମୁଁ ଖାଇ ବସୁ। ଆଉ ଏଟା ମୋଟା। ୟମି। ଖ, କେନ୍ତା ଲାଗୁଛେ ବତା? ଟେଷ୍ଟି ଲାଗୁଛେ। ଭଲ୍ ଲାଗୁଛେ? ବଢ଼ିଆ, ମସ୍ତ। ଏନ୍ତା ନନଭେଜ ହେଲେ ତ ଆଉ ଡାଲି ବି ଦରକାର ନାଇଁ ପଡ଼େ। ଡାଲି ଆହୁରି ଟେଷ୍ଟ କମେଇ ଦେସି। ସତ୍ କଥା ହେ।